ହ୍ୟାଲୋ ଏଭ୍ରିୱାନ୍, ମୁଇଁ ଭୀଷ୍ମ, ଆପଣଙ୍କୁ ମୋର୍ ଭୀଷ୍ମ ବ୍ଲଗ୍ ୟୁଟ୍ୟୁବ୍ ଚ୍ୟାନେଲ୍ ଆଉ ମୋର୍ ଇ ନୂଆ ଭିଡ଼ିଓକେ ସ୍ୱାଗତ ଜଣାଉଛେଁ। ତ ଭିଉଅର୍ସ, କେନ୍ତା ଅଛନ୍? ଆଶା କରିବି ଆପଣମାନେ ସମସ୍ତେ ଭଗବାନଙ୍କର କୃପାରୁ ଭଲରେ ଥିବେ। ଆଉ ଇଟା ଆଇଜ୍ର ଭିଡ଼ିଓ ଏ, ଆଉ ମୁଇଁ ଇଟା ଡ୍ୟୁଟିନୁ ଏଖେନ୍ ଏଖେନ୍ ଆସିଛେଁ, ଆଉ ମୋର୍ ମା ମତେ ଟାକିଥିଲା, ଗୁଟେ କାମ ଘର୍ ଯିବାର ଅଛେ। ତ ଆଜିର ଭିଡ଼ିଓରେ ମୁଇଁ ଆପଣଙ୍କୁ ଦେଖାବି, ଗୁଟେ କାମ ଘର୍ ଯାଉଛୁଁ ଆମେ। ଆଉ ଭିଉଅର୍ସ, ଇ କାମ ଘରଟା ଆମର୍ ଗାଁ ଥିନ ହଉଛେ। ତ ମୁଇଁ, ମୋର୍ ମା, ମୋର୍ ଝିଆରୀ ଆଉ ମୋର୍ ଭାଉଜ ଗୁଟେ ଯିମା ସେ କାମ ଘରକେ। ଆଉ ଆମେ ବାହାରୁଛୁଁ, ଦେଖୁନ୍, ଇଟା ଆମର୍ ଘରନୁ ଯାଉଛୁଁ, ଆଉ ଆମର୍ ଭାଉଜ ତାକର୍ ଘରନୁ ଆସ୍ଲେ। ତ ଇନେ ଏଖେନ୍ ମିଶିକରି ଆମେ ଯିମା ସାଙ୍ଗେ। ଆଉ ବାଟେ ବି ମୋର୍ ସାଙ୍ଗ ଗୁଟେ ଯିବା, ତ ତାହାକେ ଟାକି ଗଇଛେଁ ବାଟେ। ତ ଇଟା ମୁଇଁ, ମୋର୍ ମା, ମୋର୍ ଭାଉଜ, ମୋର୍ ଝିଆରୀ ଛୁଆ ଦେଖୁନ୍ ଯାଉଛୁଁ ଏଖେନ୍ କାମ ଘରକେ। ତ ଭିଉଅର୍ସ, ଆଜ୍ ଯଦି ଆପଣମାନେ କିଏ କିଏ ନୂଆ ଭିଜିଟ୍ କରିଛନ୍ ମୋର୍ ଚ୍ୟାନେଲ୍ରେ ବେଲେ ଆପଣଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ରିକ୍ୱେଷ୍ଟ କରିବି, ଆପଣମାନେ ଦୟାକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରି ପକାଉନ୍ ଆଉ ରାଇଟ୍ ସାଇଡ଼୍ରେ ଯେନ୍ ବେଲ୍ ଆଇକନ୍ ଅଛି ସେଟା କ୍ଲିକ୍ କରି ପକାଉନ୍। ଆଉ ଆଗରୁ ଯିଏ ବି ମୋର୍ ସାଙ୍ଗେ ଯୋଡ଼ି ହେଇକରି ଅଛନ୍, ମୋର୍ ଫ୍ରେଣ୍ଡସ୍, ମୋର୍ ଭିଉଅର୍ସ, ମୋର୍ ସବସ୍କ୍ରାଇବର୍ସ, ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ତ ଚାଲୁନ୍ ଏଖେନ୍ ଭିଡ଼ିଓକେ କଣ୍ଟିନ୍ୟୁ କରୁଁ। ମୁଇଁ ଆପଣଙ୍କୁ ଦେଖାଉଛେଁ ଆମର୍ ଗାଁର ଗୁଟେ, ଆମେ କାମ ଘର ଯାଉଛୁଁ, ସେ ଜାଗାନେ ଦେଖାଉଛେଁ ଆପଣଙ୍କୁ। ତ ଭିଉଅର୍ସ, ଆପଣମାନେ ଦେଖିପାରୁଥିବେ ଆମେ କାମ ଘରନେ ପହଞ୍ଚି ଗଲୁ ଆଉ ଇନେ ଭୁଜି ଖାଉଛନ୍ ସମସ୍ତେ। ଆମେ ଯେତେବେଲେ ପହଞ୍ଚିଲୁ, ଅଲରେଡ଼ି ଭୁଜି ଦେଇ ସାରିଥିଲେନ, କାହିଁକି ଆମେ ବହୁତ ଲେଟ୍ରେ ପହଞ୍ଚିଲୁ। ଆମେ କମ୍ ସେ କମ୍ 3:30 ଆଉ 4 ଭିତରେ ଆମେ ସେତେବେଲେ ପହଞ୍ଚିଛୁଁ ସନ୍ଧ୍ୟା ବେଲେ। ତ ସେତେବେଲେ ଭୁଜି ସମସ୍ତେ ଖାଉଥିଲେ। ତ ଆପଣମାନେ ଦେଖୁନ୍, ଆମର ଆଦିବାସୀ ପରମ୍ପରାର କାମ ଘର କହିଲେ ଆପଣମାନେ ସମସ୍ତେ ଜାଣିଥିବେ ବି ଆଉ ନାଇଁ ବି ଜାଣିଥିବେ। ଯିଏମାନେ ନାଇଁ ଜାଣିଥିବେ, ଓଡ଼ିଆ ଥିଟା ଶ୍ରାଦ୍ଧ କହେସନ୍, ଆପଣମାନେ ଜାଣିଥିବେ। ତ ଇନେ ଶ୍ରାଦ୍ଧ ହଉଛେ, ମାନେ କାମ ଘର ହଉଛେ। ତ ଇନେ ଆମର ଆଦିବାସୀ ପରମ୍ପରାରେ ସବୁ ହେସି। ଦେଖୁନ୍, ତଲେ ବସବାର୍ ଲାଗି ଦଉଛନ୍ ଖାଇବାର୍। ଆଉ ଇନେ ଖଲି ଦନା ଆଗେ ଦଉଥିଲେ ପତରର, ଏଖେନ୍ ତ ସବୁ ରେଡିମେଡ୍ ଆଇଲାନ ପେପରର, ନାହେଲେ ସବୁବେଲେ ଏନ୍ତା କାମେ ପତରର ଖଲି ଦନା ଚଲୁଥିଲା। ଆଉ ସେଥିର୍ ଖାଇବାର୍ ମିଠା ଗୁଟେ ବହୁତ ଅଲଗା ଥିଲା। ତ ଭିଉଅର୍ସ, ଆପଣମାନେ ଜାଣିଥିବେ, ଜଙ୍ଗଲ ଜାତ ଦ୍ରବ୍ୟ ବି ଏଖେନ୍ ବହୁତ କମି ଯାଉଛେ। ଲୋକମାନେ ଏଖେନ୍ ଇଚ୍ଛା ବି ପ୍ରକାଶ ନାଇଁ କରବାର୍, ଇଏ ଏତେ ପ୍ରଫିଟ୍ ନାଇଁ ମିଲବାର୍ ସେଥି। ତ ତଥାପି ଯିଏମାନେ ବହୁତ ଗାଁ ଜାଗା ଥି ଅଛନ୍, ସେମାନେ ସେଟା ଆନୁଥିବେ କହିକିରି ମୁଇଁ ଭାବୁଛେଁ। କିନ୍ତୁ ଆମର୍ ସହର ଗୁରା ଥି ତ ଏଖେନ୍ ଇ ରେଡିମେଡ୍ ପେପରର ଚଲୁଛେ ସବୁବେଲେ। ତ ଆମର୍ ଆଦିବାସୀ ପରମ୍ପରାରେ ଏନ୍ତା ତଲେ ନ ଖାଇବାର୍ ଦେସୁଁ, ଆଉ ଗରିବ ହଉ କି ଧନୀ ହଉ, ଆମେ ତଲେ ନ ବେଶୀ ଦେସନ୍ କାମ ଘରରେ, ଆଉ ବହୁତ ଭଲ୍ ଲାଗ୍ସି ଇଟା। ତ ରେଷ୍ଟୁରାଣ୍ଟର ଖାଇବାର ମଜା ଅଲଗା, ଇନେ ଖାଇବାର ବହୁତ ଅଲଗା ଲାଗ୍ସି। ଆପଣମାନେ ଯେତେ ବି ବଡ଼ ଲୋକ୍ ଥାଉନ୍, ଏନ୍ତା ଜାଗାନେ ମାନେ ଆସିକରା ଖାଇଲେ ଗୁଟେ ବହୁତ ଅଲଗା ଲାଗ୍ସି। କାଏଁଯେ ଇନେ ସମାଜର ସବୁ ଲୋକମାନକେ, ବଡ଼ ଲୋକ୍ ଛୋଟ ଲୋକମାନକେ ଭେଟି ହେସି, ହେଥିର୍ଲାଗି ଏନ୍ତା ଜାଗାନେ ଭୁଜି ଖାଇବାର ସାଙ୍ଗେ ସାଙ୍ଗେ ବହୁତ ଶିକ୍ଷା ବି ମିଲି ପାରସି ଆପଣମାନଙ୍କୁ। କାଏଁଯେ କି ଇନେ ସବୁ ବର୍ଗର ଲୋକ୍ ଆଇଥିବେ, ତ ତାକର୍ ସାଙ୍ଗେ ମିଶଲେ ତାକର୍ନୁ କିଛି ଶିକ୍ଷା ନିଶ୍ଚୟ ପାଇପାରବେ। ସେଥିର୍ଲାଗି ମୁଇଁ ଏନ୍ତା କାମ ଘର, ବିହାଘର ଯାହା ହଉଛେ, ଏଖେନ୍ ଧୀରେ ଧୀରେ ମୁଇଁ ସବୁନେ ଯିବାର୍ ଲାଗି ଚେଷ୍ଟା କରୁଛେଁ। କାଏଁଯେ କି ଇନେ ବୁଢ଼ା ବୁଢ଼ୀ ମାନକେ ଭେଟ୍ଲେ ତାକର୍ନୁ ଯେନ୍ ଶିକ୍ଷା ମିଲସି, ସେଟା ବହୁତ ରେୟାର ଏ। ତ ସେଥିର୍ଲାଗି ମୁଇଁ ସବୁବେଲେ ଏଖେନ୍ ଚେଷ୍ଟା କରୁଛେଁ ଏନ୍ତା ଜାଗାନେ ଯିବି ଆଉ ଲୋକମାନଙ୍କର ସାଙ୍ଗେ ମିଶବି କହିକରି। ତ ଆପଣମାନେ ଦେଖୁନ୍, ଆମର ଆଦିବାସୀ ପରମ୍ପରାର ଏନ୍ତା ସବୁ ଆପଣଙ୍କୁ ଦେଖିଲେ କେନ୍ତା ଲାଗ୍ସି ଯେ ଆପଣମାନେ ବତାବେ ବି କମେଣ୍ଟରେ। ଭିଉଅର୍ସ, ଇଟା ମୁଇଁ ଆଉ ମୋର୍ ସାଙ୍ଗ ଖାଇ ସାରିଦେଲୁନ, ଆଉ ଇଟା ମୋର୍ ମା, ମୋର୍ ଭାଉଜକେ ଆମେ ଟାକିଥିନୁ ଇନେ। ତ ଯେନ୍ତା କି କହିଲି, ଆଦିବାସୀ ପରମ୍ପରା, ତ ଯେନ୍ତା ଜାଗାନେ ଯାଇଥିବେ ଆପଣମାନେ ନିଜକେ ସେନ୍ତା ଜାଗାନେ ଢାଲି ପାରବେ ହେଲେ ବହୁତ ଭଲ୍। ତ ତଲେ ଦେଖୁନ୍, ଆମେ ତଲେ ବସିଥିନୁ, ମୁଇଁ ଆଉ ମୋର୍ ସାଙ୍ଗ। ତ ଆଜ୍ ବହୁତ ଦିନ ପରେ ଏନ୍ତା ତଲେ ବସିଥିଲି, ସେଥିର୍ଲାଗି ବହୁତ ଭଲ୍ ବି ଲାଗଲା ଇ ଜାଗାନେ ମତେ। ଆପଣଙ୍କୁ କେନ୍ତା ଲାଗଲା ଯେ ଆପଣମାନେ ଦୟାକରି କମେଣ୍ଟ ବକ୍ସରେ ବତାବେ। ତ ଭିଉଅର୍ସ, ମୁଇଁ ଆଉ ମୋର୍ ସାଙ୍ଗ ଇଟା ଘରକେ ବାହାରୁଛୁଁ। ତ ସମସ୍ତଙ୍କୁ ଭିଡ଼ିଓଟା କେନ୍ତା ଲାଗଲା ଯେ ଆପଣମାନେ ଦୟାକରି କମେଣ୍ଟ ବକ୍ସରେ ବତାବେ, ଭିଡ଼ିଓକେ ଲାଇକ୍ କରିଦେବେ, ଭିଡ଼ିଓକେ ଯଦି ହଉଛେ ବେଲେ ସେୟାର କରିଦେବେ। ଆଉ ଇ ଭିଡ଼ିଓରେ ଏତ୍କି, ଆଉ ଗୁଟେ ନୂଆ ଫ୍ରେଶ୍ ଭିଡ଼ିଓ ଦେଖାବା, ସେତେବେଲେ ଯାଏ ଗୁଡ୍ ବାଏ।